ବେଲ୍ ବୁଡ଼ଲେ ବୌଦ୍ଧ ସହର ହେଇଯାଉଛେ ପୁରାପୁରି କିଟକିଟ ଅନ୍ଧାର। ଯେନ୍ଟା କି ଲୋକମାନେ ଯିବା ଆଇବା ଲାଗି ବି ହନ୍ତସନ୍ତ ହଉଛନ୍। ଏନ୍ଏସିରୁ ବୌଦ୍ଧ ମ୍ୟୁନିସିପାଲିଟି ହେଲା, ହେଲେ ବି ବଦଲି ନାଇଁ ପାରଲା ଇନର ଚିତ୍ର। ଦେଖୁନ୍, ଇନର ଚିତ୍ର ମୁଇଁ ଦେଖାଉଛେ, ଯେନ୍ଟା କି ରାସ୍ତାନେ ଷ୍ଟ୍ରିଟ୍ ଲାଇଟ୍ ଲାଗବା କଥା, ହେନେ କିଟକିଟ ଅନ୍ଧାରନେ ଲୁକେ ଯିବା ଆଇବା କରୁଛନ୍। ହେଲେ ବି ନିଜର ଯେ ଗାଡ଼ି ଲାଇଟ୍ ଅଛେ, ଗାଡ଼ି ଲାଇଟ୍‌ନେ ଯାଉଛନ୍, ହେଲେ ବି ରାସ୍ତାଘାଟ ପୁରା ଅନ୍ଧାର। ଯେନ୍ଟା କି ନାଇଁ କି ଦିନକୁ ଦିନ ଜିଲ୍ଲାନେ ଯେହେତୁ ଚୋରି ଡକେଇତ ରାହାଜାନୀ ବଢୁଛେ, ସେଥିଲାଗି ସବୁ ଜାଗାନେ ଲାଇଟ୍‌ର ଜରୁରୀ ରହିଛେ। ହେଲେ ଏନ୍ତି କିଟକିଟ ଅନ୍ଧାର ହେଲେ ଲୁକେ ଯେନ୍ ଯିବା ଆଇବାରେ ଅସୁବିଧା ହେବା ସହିତ ଦୁର୍ଘଟଣା ଘଟୁଛେ, ଯେନ୍ଟା କି ନାଇଁ କି ଲୋକମାନେ ବି ଅସନ୍ତୋଷ ଅଛନ୍। ଦେଖୁନ୍, ତାଙ୍କ ସହିତ କରୁଛନ୍। ଆଜ୍ଞା, କେନ୍ତି କାଁ ସନ୍ଧ୍ୟା ହେଲା, ବେଲ ବୁଡ଼ଲା ଉତରୁ ସବୁ ଜାଗାରେ ଲାଇଟ୍ ଅନ୍ଧାର ହେଇଯାଉଛେ, ଯେନ୍ଟା କି ଲୋକମାନେ ଯିବା ଆଇବା ଆକ୍ସିଡେଣ୍ଟ ବି ହଉଛନ୍, କେନ୍ତି କାଁ ଦେଖୁଛନ୍? ହଁ, ଏଇଟା ଗୁଡ଼ାଏ ଦିନ ହେଇଗଲାନ, ବୌଦ୍ଧ ବସ୍ ଷ୍ଟାଣ୍ଡରୁ ବ୍ରିଜ ଛକ ପର୍ଯ୍ୟନ୍ତ ପୁରା ସମ୍ପୂର୍ଣ୍ଣ ଏଇଟା ପୁରା ଅନ୍ଧାର ରହୁଛି। କାରଣ ଏଇ ଜାଗା ବୋଲି ନୁହଁ, ଆମର ବିଭିନ୍ନ ଗଳିରେ ବି ଏଗୁଡ଼ା ଅନ୍ଧାର ଦେଖା ଦଉଛି। ଏଇଟା ବୌଦ୍ଧରେ ଯେହେତୁ ଲଗାତାର ଭାବେ ବାଇକ୍ ଚୋରି ଆଉ ବିଭିନ୍ନ ଚୋରି ରାହାଜାନୀ ଏଇଭଳିଆ ଘଟଣା ମାନେ ସାମ୍ନାକୁ ଆସୁଛି, ଅସାମାଜିକ ତତ୍ତ୍ୱ ମାନଙ୍କୁ ଏଇଟା ବହୁତ ସୁବିଧା ହଉଛି ଏଇଗୁଡ଼ା। ତେଣୁ ଏସବୁକୁ ଦୃଷ୍ଟି ଆଗରେ ରଖିକିରି ଏଇଟା ଏନ୍ଏସି କର୍ତ୍ତୃପକ୍ଷ ତୁରନ୍ତ ଏଇ ଜିନିଷ ଲାଇଟ୍ କରିବା କଥା। ଏହା ଦ୍ୱାରା କାଁ ହଉଛି, ଦୁର୍ଘଟଣାର ବି ବହୁତ ଆଶଙ୍କା ରହିଛି, ଛୋଟ ମୋଟ ଦୁର୍ଘଟଣା ବି ଘଟି ଚାଲିଛି ବି। ତା ସତ୍ତ୍ୱେ ଏନ୍ଏସି କର୍ତ୍ତୃପକ୍ଷ ଏଇ ଜିନିଷଟାକୁ ଅଣଦେଖା କରବାଟା ଏଇଟା ଆଦୌ ଏଇଟା ଠିକ କଥା ନୁହଁ। ଦେଖୁନ୍, ଶୁଣୁଥିଲେ ଲୋକେ ବି ଅଭିଯୋଗ କରୁଛନ୍ ଯେ ଯେନ୍ଟା କୋଟି କୋଟି ଟଙ୍କା ଖର୍ଚ୍ଚ ହଉଛେ ଲାଇଟ୍ ବାବନେ, ହେଲେ ଇନେ ଲାଇଟ୍ ଜଲି ନାଇଁ ପାରବା। କିଛି ବାଟୋଇ ଥିଲେ, ଆଜ୍ଞା, ଆପଣ ଇ ଯେ ରାସ୍ତା ଦେଇକି ଯାଉଥିଲେ, କେନ୍ତି କାଁ ଅନ୍ଧାର ହେଇଛେ, କେନ୍ତି ସାଇକେଲ ଗଲେ କେତେ ଅସୁବିଧା ହଉଛେ? ବହୁତ ଅସୁବିଧା ହଉଛେ। ଆମର ତ ଗାଈ ଦାମରେ ପିଟି ହଉଛେ, ଗାଡ଼ି ଗୁଡ଼ା ଆକ୍ସିଡେଣ୍ଟ ହେଇଯାଉଛେ। ସନ୍ଧ୍ୟାରେ ରାତି 10ଟା ତକ ଲୋକ ଜାନାଆନା ବହୁତ କରୁଛନ୍, ଗହଳି ସମୟରେ ତ ଆକ୍ସିଡେଣ୍ଟ ହେବାକୁ ହଉଛେ, ଅନ୍ଧାର ତ ସବୁଠୁ ରହୁଛେ। ବସ୍ ଷ୍ଟାଣ୍ଡରୁ ଗଲା ଆମର ଦେଖବାକୁ ମିଳୁଛେ କେନ୍ତି ସହର ଭିତରେ? ସହର ଭିତରେ? ହଁ। ସହର ଭିତରେ ପୁରା କିଟକିଟ ଅନ୍ଧାର ଦିଶୁଛି ଆଉ କାଣା। ହଁ। ତା ଦେହରେ କେହି ବି ଦୃଷ୍ଟି ନାଇଁ। କେହି ବି ଦୃଷ୍ଟି ନାଇଁ ଦେବାକୁ। କାଁ କରାଯିବ ଏଥିରେ? ଲାଇଟ୍ ଆଲୁଅ ଦରକାର, କାଣା ଦରକାର? ଦେଖୁନ୍, ଶୁଣୁଥିଲେ ଯେନ୍ଟା କି କୋଟି କୋଟି ଟଙ୍କା ଖର୍ଚ୍ଚ ହଉଛେ ସହରରେ, ସବୁ ଜାଗାନେ କିଟକିଟ ଅନ୍ଧାର ଲାଗି ରହିଛେ, ହେଲେ ବି ଇନେ ଲୋକ ଯେନ୍ ଏନ୍ଏସି କର୍ତ୍ତୃପକ୍ଷ ଯେନ୍ ଲୋକମାନେ ହଇରାଣ ହଉଛନ୍, ତାର ଉପରେ କାହାର ବି ଦୃଷ୍ଟି ନାଇଁ ପଡ଼ବା। ଆଜ୍ଞା, କେନ୍ତି କୋଟି କୋଟି ଟଙ୍କା ଖର୍ଚ୍ଚ ହଉଛେ, ପ୍ରତ୍ୟେକ ଫଣ୍ଡରେ ଖର୍ଚ୍ଚ ହଉଛେ, ହେଲେ ଇନେ ଲୁକେ ଇଥିର୍ ଲାଗି କି ହଇରାଣ ହରକତ ହଉଛନ୍, ହେଲେ ଏନ୍ଏସି କର୍ତ୍ତୃପକ୍ଷ ପାଖେ ଦୃଷ୍ଟି ନାଇଁ ଦେବା? ଦେଖୁନ୍, ଜିଲ୍ଲାରେ 3 ମାସ ହେଲାନ, ଯେନ୍ଟା କି ଟୋଟାଲ ସନ୍ଧ୍ୟା ହେଲେ କୌଣସି ଷ୍ଟ୍ରିଟ୍ ଲାଇଟ୍ ଫିଟ୍ ଲାଇଟ୍ ନାଇଁ ଜଳବାକେ, ଯେନ୍ଟା ଖାଲି ଦୁକାନୀ ମାନେ ଯେନ୍ଟା ଜଳଉଛନ୍, ଦୁକାନ ଲାଇଟ୍‌ରେ ଯେନ୍ଟା ଲୋକ ଗତାଗତ କରୁଛନ୍। ଆଉ ବହୁତ ଗାଈ ଦାମରି ହେଲା କି କୁକୁର ହେଲା, ଯେନ୍ଟା କି ରାସ୍ତାରେ ପଡ଼ି ରହୁଛନ୍, ଯେନ୍ ଫଳରେ କି ବହୁତ ଆକ୍ସିଡେଣ୍ଟ ପତର ହଉଛେ, ଡେଲି ଚାର୍ ପାଞ୍ଚଟା ଆକ୍ସିଡେଣ୍ଟ ବି ହଉଛେ। ଦେଖୁନ୍, ଜିଲ୍ଲାର ମେନ୍ ଜାଗା ହେଲା ଟ୍ରାଫିକ ଛକ, ଯେନ୍ଟା ହଉଛେ ଏନ୍ଏସି ଛକ, ସେ ଛକରେ 3 ମାସ ହେଲାନ ଲାଇନ୍ ନାଇଁନ, ତ ଟ୍ରାଫିକ ସିଗ୍ନାଲ ବି ସେନ୍ ନାଇଁନ, ଯେନ୍ଥିର୍ ଲାଗି କି ଲୋକ ଇଆଡ଼ୁ ଆସବେ କି ସାଡୁ ଯିବେ, କେନ୍ଟା ଜାଣି ନାଇଁ ପାରବୁ। ଯେନ୍ଟା ଗାର୍ଡ ମାନେ ଅଛନ୍, ସେମାନେ ସେଟାକୁ କଣ୍ଟ୍ରୋଲ କରିକି ରଖୁଛନ୍। ତ ସେନେ ଲାଇନ୍‌ଟେ ଯଦି ହେଇତା, ତ ସେ ସିମ୍ବଲଟା ଦେଖିକି ଲୋକବାକ ଯିବା ଆସିବା କରତେ। ଆର୍ ଏଖେନ୍ ଯେନ୍ ପରିସ୍ଥିତି ଅଛେ ଟାଉନର, କୌଣସି ଜାଗାରେ ଲାଇନ୍ ହିଁ ନାଇଁନ। ଜିଲ୍ଲା ସ୍ୱାଧୀନ ହେଇଗଲା, କିନ୍ତୁ କାମ ସ୍ୱାଧୀନ ନାଇଁ ହେବାକେ। ତ ସେଥିର୍ଲାଗି ସୁବିଧା କଲେ ବହୁତ ଭଲ ହେଇତା। ତାର ବାଦ ଏଇ ଗାଈ ଲାଗି ବହୁତ ଥର ପ୍ରଶାସନ ଚେଷ୍ଟା କଲାନ, ହେଲେ ବିଫଳ ହେଇଯାଉଛି। ଯେନ୍ଟା କି ଗାଈ ମାନେ ଆଜି ଯାକେ ବି ଦେଖୁଥିବ ବୁଲୁଥିବେ, ଆଉ ବହୁତ ଆକ୍ସିଡେଣ୍ଟ ପତ୍ର ବି ହଉଛେ। ପଇସା ତ ଖର୍ଚ୍ଚା ହଉଛେ, ଯେନ୍ଟା ବି ହଉଛେ, ଯେନ୍ ବି ମାନେ ଏମାନଙ୍କର ଯେନ୍ଟା ବି ରହୁଛେ ଯୋଜନା, 7 ଦିନ 8 ଦିନ ଲାଗି ରହୁଛେ, 7 ଦିନ 8 ଦିନ ଆଲୋକ ଯୋଜନା ଆଇଲା, 7-8 ଦିନ ଆଲୋକ କରିଦେଲେ, ତାରପରେ ସଇଲା, ସେ ଲାଇଟ୍ ଫାଇଟ୍ ଲିଭିଗଲା। ଏଖେନ୍ ବ୍ରିଜ ଉପରେ ବି ଗୋଟେ ଆଲୋକ ଯୋଜନା ଥିଲା, ସେଟା ଲଗେଇଥିଲେ ଲାଇଟ୍ ଦୁଟା, ତାରପରେ ସେ ଲାଇଟ୍ ଫାଇଟ୍ ଲିଭିଗଲା ସବୁ, ଆର୍ କିଛି ନାଇଁନ। ଏବେ ପୁରା ଟାଉନ ଏକଦମ ଅନ୍ଧାର, ଯେନ୍ଟା କି ଅନ୍ଧାରୀ ସାହି ହେଇଗଲାନ ବୌଦ୍ଧ ଜିଲ୍ଲା। ଦେଖୁନ୍, ବିଭିନ୍ନ ଜାଗାନେ ବେଲେ ବେଲେ ବହୁତ ଅନ୍ଧାର ଦେଖାଇଛେ, ଯେନ୍ଟା କି ଗଲି କନ୍ଦିର ନାଁ ଥିଲା, ସେଟା ଏବେ ଅନ୍ଧାରୀ ଗଲିରେ ପରିଚିତ ହେଲାନ। ହେଲେ ଇଥିର୍ ଲାଇଟ୍ ବାବଦନେ କୋଟି କୋଟି ଟଙ୍କା ଟେଣ୍ଡର ହଉଛେ, ବାହାର ବିଡର ହେଇକି ଟେଣ୍ଡର ପାଉଛନ୍, ହେଲେ ବି ଇନ ଲାଇଟ୍ ସମସ୍ୟା ଦୂର ନାଇଁ କରି ପାରବା, ଯେନ୍ଥିର୍ ଲାଗି ବୌଦ୍ଧ ଜିଲ୍ଲା ଏବେ ଅନ୍ଧାରୀ ଗଲି ନାଁରେ ପରିଚିତ ହେଲାନ। ରାସ୍ତାଘାଟ ସବୁନେ ଅନ୍ଧାର, ଯେନ୍ଟା କି ଟ୍ରାଫିକ ଯେନ୍ ମୁଖ୍ୟ ଛକ କହୁଛନ୍ ବୌଦ୍ଧ ଏନ୍ଏଚ୍ ଛକ, ଏନ୍ଏଚ୍ ଛକରେ ଟ୍ରାଫିକର ବି ସିଗ୍ନାଲ ନାଇଁ ଜଲବା, ଯେନ୍ଥିର୍ ଲାଗି ଲୁକେମାନେ ବି ଟ୍ରାଫିକ ନିୟମ ଯେନ୍ ମାନିକି ଯାଉଛନ୍, ସେଟା ବି ଜାନି ନାଇଁ ପାରବା, ଯେନ୍ଥିକି ଦୁର୍ଘଟଣାର ହବ୍ ପାଲଟିଛେ ବୌଦ୍ଧ ଜିଲ୍ଲା ବୋଲି କହିଲେ ଅତ୍ୟୁକ୍ତି ନାଇଁ ହୁଏ। ଇଥିର୍ ଲାଗି ଜିଲ୍ଲା ପ୍ରଶାସନ, ଏନ୍ଏସି କର୍ତ୍ତୃପକ୍ଷ ଆର୍ ନିଜେ ପୋଲିସ କର୍ତ୍ତୃପକ୍ଷ ୟାର ଉପରେ ଦୃଷ୍ଟି ଦେଇକି ଜଲଦି ଯଥାଶୀଘ୍ର ହବା ଲାଇଟ୍ ବ୍ୟବସ୍ଥା କଲେ ଲୁକେ ଉପକୃତ ହେବେ। ବୌଦ୍ଧନୁ ଦୀପକ ଧର, ଓଟିଭି ଫିରି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।